ଆଜି ଆମେ ପଢମା ଟେନ୍ସ, ହେଲା। ଟେନ୍ସ ବେଲେ କାଣା? କାଲ। ତ ଟେନ୍ସ ଗୁଟେ ଆମର ଇଂଲିଶ ଗ୍ରାମାର ର ବହୁତ ଇମ୍ପୋର୍ଟାଣ୍ଟ ପାର୍ଟ ଏ। ଟେନ୍ସ ଆମେ ନାଇଁ ଜାନଲେ ଗୁଟେ ସେଣ୍ଟେନ୍ସ ବନେଇ ନାଇଁ ପାରୁ, ଗୁଟେ ସେଣ୍ଟେନ୍ସ କେ ପୁରା ଅର୍ଥପୂର୍ଣ୍ଣ ଭାବ ଦେଇକରି ଲେଖି ବି ନାଇଁ ପାରୁ ଆମେ। ତ ଟେନ୍ସ ଜାନବାର ଆମର ବହୁତ ଜରୁରୀ ଏ। ଟେନ୍ସ ପୂର୍ବରୁ ଭାର୍ବ ଜାନବାର ବି ବହୁତ ଜରୁରୀ ଏ। ତ ଭାର୍ବ ତ ପଢା ସରିଛେ, ତ ଟେନ୍ସ ଆମେ ପଢମା, ଷ୍ଟାର୍ଟ କରମା। ତ ଟେନ୍ସ ହଉଛେ ଆମର ତିନ୍ ପ୍ରକାର। ଦେଖ, ଅଲଗା ଅଲଗା ଲୋକ୍ ଅଲଗା ଅଲଗା ହିସାବେ ପଢାସନ୍। ଫ୍ୟୁଚର ଗୁଟେ ବୋଲି ଅଛେ, ଫ୍ୟୁଚର ଟେନ୍ସ ଟେ। ତ ମୁଇଁ ଲେଖମି, ସେଟାକେ କାଳ ନାଇଁ କୁହାଯାଏ, ସେଟା ସମୟ ହେସି। କିନ୍ତୁ ଆମେ ତାହାକେ କାଳ ହିସାବେ ଟେନ୍ସ ସାଙ୍ଗେ ତାହାକେ ଆମେ ମିଶେଇ କରି ପଢମା। ବୁଝି ହଉଛେ? ତ କମେଣ୍ଟ ରେ ଫିର କହେସନ୍ କି ଫ୍ୟୁଚର ଇଟା ନାଇଁ ସେ, ସେଟା ନାଇଁ ସେ, ନାଇଁ। ଯେନ୍ଟା ଏ ଦେଖ, ଫ୍ୟୁଚର କାଣା ଏ? ଭବିଷ୍ୟତ। ଏବାର ଟାଇମ ଏ, ସେଟା ଗୁଟେ କାଳ ନାଇଁ ସେ, ବିତେ ନୁହେତେ। ତ ସେଟାକେ ଆମେ ସମୟ ହିସାବେ ନେସୁଁ, କିନ୍ତୁ ଆମେ ଟେନ୍ସ ରେ ସେଟାକେ ପଢମା। ବୁଝି ହଉଛେ? ତ ଟେନ୍ସ ତିନ୍ ପ୍ରକାର ଏ ମେନଲି। କାଣା କାଣା ମୁଇଁ ଇନୁ ଲେଖମି। ଫାର୍ଷ୍ଟ ହଉଛେ ଆମର ପ୍ରେଜେଣ୍ଟ। ପ୍ରେଜେଣ୍ଟ ଟେନ୍ସ ବେଲେ ହଉଛେ ବର୍ତ୍ତମାନ। ପ୍ରେଜେଣ୍ଟ ବେଲେ ହଉଛେ ଆମର ବର୍ତ୍ତମାନ। ପ୍ରେଜେଣ୍ଟ ହଉଛେ ଆମର ବର୍ତ୍ତମାନ କାଳ, ପ୍ରେଜେଣ୍ଟ ଟେନ୍ସ। ସେକେଣ୍ଡ ରେ ଅଛେ ଆମର ପାଷ୍ଟ। ପାଷ୍ଟ ବେଲେ ଯେନ୍ଟା ଆମର ବିତି ଗଲାନ, ପାଷ୍ଟ ଟେନ୍ସ ବେଲେ ଯେନ୍ଟା ଆମର ଅତୀତ ହେଇଗଲାନ, ବିତି ସାରି ଗଲାନ, ସେଟା ହଉଛେ ଆମର ପାଷ୍ଟ। ପ୍ରେଜେଣ୍ଟ ବେଲେ ଇହାନି ଯେନ୍ଟା ଅଛି ବର୍ତ୍ତମାନ ରେ। ପାଷ୍ଟ ଟେନ୍ସ ଅତୀତ। ଦେନ୍ ନେକ୍ସଟ ହେବା ଆମର ଫ୍ୟୁଚର। ଫ୍ୟୁଚର କେ ଆମେ ବି ଟେନ୍ସ ରେ ପଢମା। ଫ୍ୟୁଚର ହଉଛେ ଆମର ଭବିଷ୍ୟତ। କାଣା? ଭବିଷ୍ୟତ ସମୟ। କାଳ ବି ଲେଖି ପାରବ, ସମୟ। ତ ଫ୍ୟୁଚର ଆମେ ନାଇଁ ଜାନି, ଫ୍ୟୁଚର ଏବାର ଟାଇମ ଏ, ଏବାର ସମୟ ଏ, ଠିକ ଅଛେ? କିନ୍ତୁ ଆମେ ଟେନ୍ସ ରେ ତାହାକେ ପଢମା। ତ ବୁଝି ହେଲା କେତେଟା ଟେନ୍ସ ଅଛେ? ମୋଟାମୋଟି ହିସାବେ ଆମର ତିନଟା ଟେନ୍ସ ଅଛେ, ହେଲା। କାଣା କାଣା ଅଛେ? Present, past, future. ତ ଫାର୍ଷ୍ଟ ଆମେ ଷ୍ଟାର୍ଟ କରମା ପ୍ରେଜେଣ୍ଟ ଟେନ୍ସ ନୁ। ବୁଝି ହେଲା? ତ ପ୍ରେଜେଣ୍ଟ ଟେନ୍ସ ଆମେ ଷ୍ଟାର୍ଟ କରମା, ବର୍ତ୍ତମାନ କାଳ। ତ ଇତାର ବି କେତେଟା ଫର୍ମ ଅଛେ? ପ୍ରେଜେଣ୍ଟ ର ଚାରଟା ଫର୍ମ ଅଛେ। ତ ଦେଖ, ସବୁ ଟେନ୍ସ ର ଆମେ ଚାର ଚାରଟା ଫର୍ମ ପଢମା, ବୁଝି ହଉଛେ? ତ 4 ତିରି 12ଟା, ଟୋଟାଲ ଆମେ 12ଟା ଫର୍ମ ପଢମା। ଦେଖ, କାଏଁ ପ୍ରେଜେଣ୍ଟ ର ଚାରଟା ଫର୍ମ, ପାଷ୍ଟ ର ଚାରଟା ଫର୍ମ ଏଣ୍ଡ ଫ୍ୟୁଚର ର ଚାରଟା ଫର୍ମ, ଟୋଟାଲ କେତେ ହେଇଗଲା? 4 ତିରି 12ଟା ଫର୍ମ ଆମେ ପଢମା। ତ 12ଟା ଯେନ୍ ଫର୍ମ ଅଛେ, ତାର ଅଲଗା ଅଲଗା ଷ୍ଟ୍ରକ୍ଚର ଅଛେ, ଅଲଗା ଅଲଗା ଭର୍ବ ର ୟୁଜେସ ଅଛେ, ଠିକ ଅଛେ? ସେଣ୍ଟେନ୍ସ ଏନ୍ତା ନାଇଁ ବନିଯାଏ, ଅଲଗା ଅଲଗା ଆମକୁ ମୋଡାଲ୍ସ ବି ଜାନବାର କେ ପଡବା, ବହୁତ ଜିନିଷ ଜାନବାର କେ ପଡବା, ଠିକ ଅଛେ? ତ ପ୍ରେଜେଣ୍ଟ ଟେନ୍ସ ର ଫାର୍ଷ୍ଟ ହଉଛେ ପ୍ରେଜେଣ୍ଟ ଇନଡେଫିନାଇଟ ବା ପ୍ରେଜେଣ୍ଟ ସିମ୍ପଲ। ତୁମେ ଲେଖ ଇନୁ ପ୍ରେଜେଣ୍ଟ indefinite or present simple. Next ଆସି ଆମର ପ୍ରେଜେଣ୍ଟ ପ୍ରୋଗ୍ରେସିଭ ବା କଣ୍ଟିନ୍ୟୁଅସ। Present progressive or continuous. ଆମେ ପ୍ରୋଗ୍ରେସିଭ ଅର୍ କାଣା କହିପାରମା? କଣ୍ଟିନ୍ୟୁଅସ। ଦେନ୍ ଆସି ଆମର ପ୍ରେଜେଣ୍ଟ ପରଫେକ୍ଟ। ଲାଷ୍ଟ ହଉଛେ ଆମର 4 ଫର୍ମ, ପ୍ରେଜେଣ୍ଟ perfect progressive or continuous. ତ ଏନ୍ତା ଆମେ ଚାରଟା ଫର୍ମ ପ୍ରେଜେଣ୍ଟ ର ବି ପଢମା, ପାଷ୍ଟ ର ବି ପଢମା, ଆଉ ଫ୍ୟୁଚର ର ବି ପଢମା, ହେଲା। ତ ପ୍ରେଜେଣ୍ଟ ର ଆମେ ଗୁଟେ ଗୁଟେ ଫର୍ମ କେ ଗୁଟେ ଗୁଟେ ହିସାବେ ପଢମା, ଭଲସେ ବୁଝମା ଡିଟେଲ୍ସ ରେ, ହେଲା। ତ ଆମେ ଫାର୍ଷ୍ଟ କାଣା ଷ୍ଟାର୍ଟ କରମା? ପ୍ରେଜେଣ୍ଟ ଇନଡେଫିନାଇଟ ବା ପ୍ରେଜେଣ୍ଟ ସିମ୍ପଲ। ସବୁର ଷ୍ଟ୍ରକ୍ଚର ଅଲଗା ଅଛେ, ସବୁରେ ଅଲଗା ଭର୍ବ ୟୁଜ ହେବା, ଠିକ ଅଛେ? ତ ଆମେ ଫାର୍ଷ୍ଟ କାଣା ଷ୍ଟାର୍ଟ କରମା? ପ୍ରେଜେଣ୍ଟ ଇନଡେଫିନାଇଟ ଆଉ ପ୍ରେଜେଣ୍ଟ ସିମ୍ପଲ। ତ ଆମେ ଏହାନି କାଣା ପଢମା? ପ୍ରେଜେଣ୍ଟ ଇନଡେଫିନାଇଟ ବା ପ୍ରେଜେଣ୍ଟ ସିମ୍ପଲ, ଯେନ୍ଟା ତୁମେ କହିପାର, ଠିକ ଅଛେ? ଟେନ୍ସ ର ଫାର୍ଷ୍ଟ ପାର୍ଟ ହଉଛେ ଆମର ପ୍ରେଜେଣ୍ଟ ଟେନ୍ସ ର present indefinite or present simple, ଠିକ ଅଛେ? ତ ଇତାର ଲାଗି ଗୁଟେ ବେସିକ ଷ୍ଟ୍ରକ୍ଚର ବନା ହେଇଛେ, ହେଲା। ମନେ ରହବା, ଭଲସେ ଜାନି ପାରବ, ସେଣ୍ଟେନ୍ସ ମେକ୍ କରି ପାରବ ବୋଲି ମୁଇଁ ଷ୍ଟ୍ରକ୍ଚର ବନେଇଛେଁ। ଷ୍ଟ୍ରକ୍ଚର ଆମର କାଣା ଦେଖ, ସବଜେକ୍ଟ ରହେବା। ସବଜେକ୍ଟ ବେଲେ କାଣା? ଆମର ସବଜେକ୍ଟ ବେଲେ ହଉଛି କର୍ତ୍ତା। ଦେନ୍ ଆମର ଭର୍ବ ରହେବା, ଭର୍ବ ର ଆମର ଫାର୍ଷ୍ଟ ଫର୍ମ ରହେବା, ହେଲା। ଭର୍ବ ର କେତେଟା ଫର୍ମ ଥିସି? ତିନିଟା ଫର୍ମ। ଫୋର୍ଥ, ING ବାଲା ଫୋର୍ଥ ଫର୍ମ ଏ। ତ ଭର୍ବର ଯେନ୍ ଫୋର୍ଥ ଫର୍ମ ଅଛେ, ଚାରଟା ଫର୍ମ ଅଛେ, ଫାର୍ଷ୍ଟ, ସେକେଣ୍ଡ, ଥାର୍ଡର ୟୁଜ ଆମେ ମେନଲି ଇନୁ କର୍ମା। ଫାର୍ଷ୍ଟର ୟୁଜ ହେବା, ଭର୍ବର ଫାର୍ଷ୍ଟ ଫର୍ମ ୟୁଜ ହେବା ନା। ଗୋ ହେଲା, ଗୋ ଏକା ୟୁଜ ହେବା, ରିଡ୍ ହେଲା, ରିଡ୍ ଏକା ୟୁଜ ହେବା, ହେଲା, ୱେଣ୍ଟ ୟୁଜ ନାଇଁ ହୁଏ। ତ ଭର୍ବର ଫାର୍ଷ୍ଟ ଫର୍ମ ଓ ଆମେ ଇନୁ ରହେଲା ଅବଜେକ୍ଟ। ଅବଜେକ୍ଟ ବେଲେ ହଉଛି ଆମର କାଣା? କର୍ମକାରକ। ମୁଇଁ ଇନୁ ଲେଖି ନଉଛେ ଓଡ଼ିଆରେ, ଯଦି ନି ଜାନ ବେଲେ ସବଜେକ୍ଟ ହଉଛି ଆମର କର୍ତ୍ତା। ସବଜେକ୍ଟ କିଏ? କର୍ତ୍ତା, ଯେ କରବା କାମଟା, ଯେ କରୁଛେ ତାର ମାନେ ସେ ସବଜେକ୍ଟ। ଭାର୍ବ ହଉଛି ଆମର କ୍ରିୟା, ଯେନ୍ କାମକେ କରବ ତୁମେ। ଏଣ୍ଡ ଅବଜେକ୍ଟ ହଉଛି କର୍ମକାରକ, ଯେନ୍ କାମକେ କରୁଛୁ, ଯାହାର ଦ୍ୱାରା କରୁଛୁ, ହେଲା, ସେ ହଉଛି ଆମର କର୍ମକାରକ। ତ ସବଜେକ୍ଟ ରହେବା, ଭାର୍ବ ରହେବା, ଅବଜେକ୍ଟ ରହେବା, ଏଇଟା ହଉଛି ତାର ସିମ୍ପଲ ଷ୍ଟ୍ରକ୍ଚର। କାହାର? ପ୍ରେଜେଣ୍ଟ ଇନଡେଫିନାଇଟ ଓ ପ୍ରେଜେଣ୍ଟ ସିମ୍ପଲ ଟେନ୍ସର। ବୁଝି ହଉଛି? ତ ଇ ଟେନ୍ସଟା କେନ୍ କେନ୍ ଜାଗାରେ ୟୁଜ ହେସି, ପହଲା ଆମେ ବତେଇନେମି। ଯେନ୍ତା କି ଆମେ ଡେଲି ହ୍ୟାବିଟ ଆମର, ଯେନ୍ତା ଆମେ ସ୍କୁଲ ଯାଉଛୁଁ, ସକାଲୁ ଉଠୁଛୁଁ, ବ୍ରଶ କରୁଛୁଁ, ଗାଧୁଛୁଁ, ଖାଉଛୁଁ, ଡେଲି ଯେନ୍ କାମ ଆମେ ରିପିଟେଡ କରୁଛୁଁ, ସେଥିରେ ଆମର ପ୍ରେଜେଣ୍ଟ ଇନଡେଫିନାଇଟ ବା ପ୍ରେଜେଣ୍ଟ ସିମ୍ପଲ ଟେନ୍ସ ହେସି। ହେଲା, ଫର ଏକ୍ସାମ୍ପଲ ମୁଇଁ ଇନୁ ଲେଖମି, I go to school. I go to school. I go to school. I brush my teeth. I wake up early in the morning. ଯେନ୍ଟା ତୁମେ ଡେଲି ହ୍ୟାବିଟ କରୁଛ, ହେଲା, ସେ ଜିନିଷ ମାନେ କାଣା ହେବା ତୁମ ପ୍ରେଜେଣ୍ଟ ଇନଡେଫିନାଇଟ ହେବା। ସାଇଣ୍ଟିଫିକାଲି ଟ୍ରୁଥ ଜିନିଷ ମାନେ, ଯେନ୍ଟା କି ସତ୍ୟ ଘଟଣା, ଯେନ୍ତା କି water boils on 100 degree Celsius, ହେଲା, ୱାଟର ବା oil floats on the water, ଆମେ ଲେଖମା oil floats on water. Oil କେନ୍ ହେସି? ଫ୍ଲୋଟ କରସି, ଅଏଲଟା ଜଲ ଉପରେ ଭାସସି, ଏଟା ସାଇଣ୍ଟିଫିକାଲି ଟ୍ରୁଥ ଏ, ବୈଜ୍ଞାନିକ ମତରେ ଟ୍ରୁଥ ଏ କି ନି? ଓ ଯେନ୍ଟା ପୁରା ସତ୍ୟ ଘଟଣା, ଯେନ୍ତା କି ହେଲା ସୂର୍ଯ୍ୟ ପୂର୍ବ ଦିଗରେ ଉଦୟ ହୁଅନ୍ତି। ଏଟା ସତ୍ୟ ଘଟଣାଟେ। ସୂର୍ଯ୍ୟ ଥୋଡ଼ି ନା ପଶ୍ଚିମ, ଉତ୍ତର କି ଦକ୍ଷିଣ ଆଡ଼େ ଉଦୟ ହେସନ୍ କେଁ? ତୁମେ କହିପାରବ କେଁ କହ ତ, ସୂର୍ଯ୍ୟ ଦକ୍ଷିଣ ଦିଗରେ ଆଜି ଉଦୟ ହେଲେ? ସେଟା ଭୁଲ ହେବା, ସେଣ୍ଟେନ୍ସ ଭୁଲ ହେବା କି ନି? ସୂର୍ଯ୍ୟ କେବଳ ପୂର୍ବ ଦିଗରେ ଏକା ଉଦୟ ହେସନ୍। ତ ସେ ଜାଗାରେ ଆମେ ଯେତେବେଳେ ଲେଖମା sun rises, the sun rises in the east. The sun rises in the east. ଯେନ୍ଟା କି ଆମର ଡେଲି ହ୍ୟାବିଟ ହେଲା, ଏଟା ଡେଲି ତୁମେ କାମ କରୁଛ, ଏଟା ଡେଲି ହ୍ୟାବିଟ। ଏଟା ହଉଛି ଆମର ସାଇଣ୍ଟିଫିକାଲି ଟ୍ରୁଥ, ଆଉ ଏଟା ହଉଛି ଆମର ପୁରା ଟ୍ରୁଥ, ଯେନ୍ଟା ସତ୍ୟ ଘଟଣା ଏ ପୁରା। ଏନ୍ତା ଜିନିଷ ମାନକୁ ଆମର କାଣା ହେସି? ପ୍ରେଜେଣ୍ଟ ଇନଡେଫିନାଇଟ ଓ ପ୍ରେଜେଣ୍ଟ ସିମ୍ପଲର ୟୁଜ ହେସି। ବୁଝି ହେଲା? ଇ ଜିନିଷ ମାନକୁ ଆମେ କାଣା ୟୁଜ କରସୁଁ? ପ୍ରେଜେଣ୍ଟ ଇନଡେଫିନାଇଟ ଟେନ୍ସର ୟୁଜ କରସୁଁ। ସେନୁ ସବଜେକ୍ଟ, ଭାର୍ବ, ଅବଜେକ୍ଟ ଥିସନ୍ ଓ କିଛି ୟୁଜ ନାଇଁ ହୁଏ। ଷ୍ଟ୍ରକ୍ଚର ପୁରା ଭଲସେ ମନେ ରଖବ। ତ ଆମେ କିଛି ଏକ୍ସାମ୍ପଲ ନେମା, କିଛି ସେଣ୍ଟେନ୍ସ ନେମା। ତ ଦେଖ, ଆମେ ଫାର୍ଷ୍ଟ ଷ୍ଟାର୍ଟ କରମା ପ୍ରେଜେଣ୍ଟ ଇନଡେଫିନାଇଟ, ପ୍ରେଜେଣ୍ଟ ସିମ୍ପଲର। ତ ଇଟା ଜାନଲା ଆମେ କାଣା ଷ୍ଟ୍ରକ୍ଚର ଏ। ତ ଆଫର୍ମେଟିଭ ସେଣ୍ଟେନ୍ସ, ଇତାର ଫିର ତିନଟା ସେଣ୍ଟେନ୍ସ ଆମେ ପଢମା, ଆଫର୍ମେଟିଭ, ନେଗେଟିଭ, ଇଣ୍ଟ୍ରୋଗେଟିଭ, ହେଲା। ଆଫର୍ମେଟିଭ ହଉଛି ଆମର ଆସ୍ତିବାଚକ ବାକ୍ୟ, ନେଗେଟିଭ ହଉଛି ଆମର ନାସ୍ତି ସୂଚକ ବାକ୍ୟ ଓ ଇଣ୍ଟ୍ରୋଗେଟିଭ ପ୍ରଶ୍ନବାଚକ, ହେଲା। ତ ଇ ତିନଟା ସେଣ୍ଟେନ୍ସ ପଢମା। ତ ଫାର୍ଷ୍ଟ ଆମେ ଆଫର୍ମେଟିଭ ସେଣ୍ଟେନ୍ସ କେନ୍ତା ବନସି ସେଟା ପଢମା। ଆଫର୍ମେଟିଭ ସେଣ୍ଟେନ୍ସର ଇଟା ଏକା ଷ୍ଟ୍ରକ୍ଚର ଏ, ସବଜେକ୍ଟ ପ୍ଲସ ଭାର୍ବର ଫାର୍ଷ୍ଟ ଫର୍ମ, ଅବଜେକ୍ଟ। ବୁଝିଲା? ଆଫର୍ମେଟିଭ ସେଣ୍ଟେନ୍ସରେ ବେଲେ ଇଟା ପଜିଟିଭ ସେଣ୍ଟେନ୍ସ ଏ। ଆସ୍ତି ସୂଚକ ବେଲେ କାଣା? Positive sentence. ଇଥିରେ not କି କ୍ୱେଶ୍ଚନ ମାର୍କ ଏନ୍ତା କିଛିର ୟୁଜ ନାଇଁ ହୁଏ। ତ ଇତାର ଲାଗି ଷ୍ଟ୍ରକ୍ଚର ଇଟା ଏ। ନେଗେଟିଭ ସେଣ୍ଟେନ୍ସ ଯେତେବେଲେ ହେବା, ତାର ଲାଗି ଗୁଟେ ଅଲଗା ଷ୍ଟ୍ରକ୍ଚର ଅଛି, ଏଣ୍ଡ ଇଣ୍ଟରୋଗେଟିଭ ସେଣ୍ଟେନ୍ସର ଲାଗି ବି ଅଲଗା ଷ୍ଟ୍ରକ୍ଚର ଅଛି। ତ ଆମେ ଧୀରେ ଧୀରେ କରି ଡିଟେଲ୍ସରେ ଭଲସେ ପଢମା। ତ ଆମେ କିଛି ସେଣ୍ଟେନ୍ସ ନେମା ଇନୁ। ଦେଖ, ଅଲଗା ଅଲଗା ସବଜେକ୍ଟର ଲାଗି ଭାର୍ବରେ ଅଲଗା ଅଲଗା ୟୁଜେସ୍ ହେସି। ଯେନ୍ତା କି ହେଲା, ଦେଖ, ମୁଇଁ ଲେଖଲି ମୁଁ ଯାଏଁ, ମୁଁ ଯାଏଁ। ମୁଇଁ ଇହାନି ଓଡ଼ିଆରେ ବି ଟିକେ ଲେଖମି ବୁଝାବାର ଲାଗି। ମୁଁ ଯାଏଁ। ତ କାଣା ଲେଖବ? I, subject ହେଲା କିଏ? ମୁଁ, I, verb କାଣା? ଯିବାର ଭର୍ବକେ ଆମେ କାଣା କହେସୁଁ? ଗୋ। ତ ଆମେ ଲେଖମା ଗୋ। ମୁଁ ଯାଏଁ, ହେଲା, ମୁଁ ଯାଏଁ। ଇନୁ ମୁଇଁ ଯଦି ଥାର୍ଡ ପର୍ସନ ସିଙ୍ଗୁଲାରର ୟୁଜ କରମି, ଥାର୍ଡ ପର୍ସନ ସିଙ୍ଗୁଲାର ଆମେ କାହାକେ କହେସୁଁ? ହି, ସି, ଇଟ୍, ଦେ, କୌଣସି ନାଁ, ଇ ମାନେ ଥାର୍ଡ ପର୍ସନ ସିଙ୍ଗୁଲାର ନମ୍ବର ଅନ୍। ତ ଯଦି ମୁଇଁ ଗୁଟେ ସେ ଯାଏ, ମୁଇଁ ଇହାନି କହେଲି ଇନୁ ସେ ଯାଏ, ତ ଇନୁ କାଣା ହେବା? ହି ଗୋଜ ହେଇଯିବା। ଭାର୍ବରେ କାଣା ଲାଗବା? S ଓ ES ଲାଗିଯାଏସି, ହେଲା। ଆମେ ଦେଖ, ଯେତେବେଲେ ଆମେ ଫାର୍ଷ୍ଟ ପର୍ସନ ୟୁଜ କରୁଛୁଁ କିମ୍ବା second person, I, we, you, they, ଇମାନଙ୍କର ୟୁଜ କରୁଛୁଁ, ଆମେ ସେତେବେଲେ କାଣା କରସୁଁ? ଗୋରେ ଆମର ଭାର୍ବରେ S ଓ ES ର ଯୋଗ ନାଇଁ ହୁଏ, ଠିକ ଅଛି? ଯେତେବେଲେ ଆମେ କାଣା କରସୁଁ, ଥାର୍ଡ ପର୍ସନ ସିଙ୍ଗୁଲାର ନମ୍ବର ଆସିଯାଏସି, ସେତେବେଲେ ଭାର୍ବରେ ଆମର S ଓ ES ର ଯୋଗ ହେସି। କାଣା ହେସି? ଭାର୍ବରେ S ଓ ES ଲାଗ୍ସି। ଯେନ୍ତା କି ସେ ଯାଏ, ସବଜେକ୍ଟ ରହେଲା, ଭର୍ବ ରେ ଆମର ଏସ୍ ଲାଗଲା, ହେଲା। ତ ମୁଇଁ ଇନୁ ଇଟା ଲିଭେଇ କରି ତମକୁ ବତେଇଦେମି ଯେ ଆମେ କାଣା ଇନୁ ହେସି ଯେ। ଦେଖ, ସବୁ ସବଜେକ୍ଟ ର ଲାଗି ମୁଇଁ ପୁରା ଲେଖି ଦଉଛେଁ, I, we, you ଆଉ ଦେ। ଯଦି ଇମାନେ ସବଜେକ୍ଟ ଅଛନ୍, ସେତେବେଲେ ଭାର୍ବ ରେ ଏସ୍ ଆଉ ଇଏସ୍ ନାଇଁ ଲାଗେ। ଯେନ୍ତା ଆମେ ଗୋ ଲେଖଲା, ଗୋ ହେବା, ପ୍ଲେ ଭାର୍ବ ନେଲା, ପ୍ଲେ ହେବା, ଠିକ ଅଛେ? କିନ୍ତୁ ଯେତେବେଲେ ହି, ସି, ଇଟ୍, କୌଣସି ନାଁ ଆସିଗଲା, ଧର ଇ ଚାରିଟା ଯେତେବେଲେ ସବଜେକ୍ଟ ହେବେ, ସେତେବେଲେ ଭାର୍ବ ରେ ଆମର ଏସ୍ ଆଉ ଇଏସ୍ ଲାଗ୍ସି। ଯେନ୍ତା ଗୋ ର ଲେଖମା ଆମେ ଗୋସ୍, ପ୍ଲେ ରେ ଲେଖମା ଆମେ ପ୍ଲେସ୍। ବୁଝି ହଉଛି? ଏସ୍ ଆଉ ଇଏସ୍ ଲାଗବା। ଭାର୍ବ ରେ ଆମର କାଣା ଲାଗବା? ଥାର୍ଡ ପର୍ସନ ସିଙ୍ଗୁଲାର ନମ୍ବର ଆସିଲେ ଏସ୍ ଆଉ ଇଏସ୍ ଯୋଗ ହେଇକରି ତାର ଭାର୍ବ ବନସି। ବୁଝି ହେଲା? ତ ଆମେ ଇନୁ ସେଣ୍ଟେନ୍ସ ନେମା, ଇହାନି ଅବଜେକ୍ଟ ଲଗେଇ କରି। ଆମେ ଖାଲି ସବଜେକ୍ଟ ଓ ଭାର୍ବ ନେଇଥିଲା, ଇହାନି ସବଜେକ୍ଟ, ଭାର୍ବ, ଅବଜେକ୍ଟ ତିନିଟା ଥିବେ, ଆମେ ସେନ୍ତା ସେଣ୍ଟେନ୍ସ ନେମା। ତ ଆମେ ଏକ୍ସାମ୍ପଲ ନେମା, ଯେନ୍ତା କି ମୁଇଁ ଇହାନି ନେଲି, ମୁଁ ଖାଏଁ। ତ ଇନୁ କାଣା ହେବା? I eat. I ଆମର କାଣା ହଉଛି? ସବଜେକ୍ଟ। ଭାର୍ବ କିଏ? ଇଟ୍। କାଣା କରୁଛ? ଖାଇବାର କାମ କରୁଛ, ଖଉଛ, ସେଟା ହଉଛି ଆମର ଭାର୍ବ। ହେଲା, ମୁଁ ଖାଏଁ, I eat. ହେଲା, ଇହାନି ମୁଇଁ ଅବଜେକ୍ଟ ଲଗାମି, ମୁଁ ଭାତ ଖାଏଁ, ମୁଁ ଭାତ ଖାଏଁ। ତ ଇନୁ କାଣା ହେବା? I eat rice. ତ I ଆମର କାଣା ହେଲା? ସବଜେକ୍ଟ। ଇଟ୍ ଆମର କାଣା ହେଲା? ଭର୍ବ। ଏଣ୍ଡ ରାଇସ୍ ହଉଛି ଆମର ଅବଜେକ୍ଟ। ରାଇସ୍ କାଣା ହେଲା? ଆମର ଅବଜେକ୍ଟ। କାଣା ଖାଉଛୁ ଆମେ? ରାଇସ୍ ଖାଉଛୁ। ବୁଝିହେଲା? ଦେଖ, ଯେନ୍ ଆମେ ଇନଡେଫିନାଇଟ କେନ୍ତା ଚିହ୍ନମା? ଦେଖ, ଏଁ ଏଁ ର ଉଚ୍ଚାରଣ ହଉଛି। ଦେଖ, ମୁଁ ଖାଏଁ, ମୁଁ ଯାଏଁ, ମୁଁ ଖେଲେ, ମୁଁ ପଢ଼େ, ମୁଁ ହସେ, ମୁଁ ନାଚେ। ଏଁ ଏଁ ର ସବୁ ଉଚ୍ଚାରଣ କାଣା ହଉଛି? ଏ ର ଉଚ୍ଚାରଣ ହଉଛି, ଏଁ ଏଁ ର ଉଚ୍ଚାରଣ ହଉଛି। ନାକି ତୁମେ କରସ ତାର ମାନେ, ହଁ, ମୁଁ ଖେଲସି, ମୁଁ ଖାଏଁ, ମୁଁ ଖେଳେ, ଳେ, ଏଁ ର ଉଚ୍ଚାରଣ ହେଲା। ତ ଇଥିରେ କାଣା ହେବା? ଏଁ ର ଉଚ୍ଚାରଣ ହେଲା, ଆମେ ଏନ୍ତା ଲେଖମା। ଇଟା ଷ୍ଟ୍ରକ୍ଚର ଆମର ପ୍ରେଜେଣ୍ଟ ଇନଡେଫିନାଇଟ ର। ଯଦି ଆମେ ଇହାନି ଦେଖ, ଥାର୍ଡ ପର୍ସନ ର ବି ନେଇଯିମି ମୁଇଁ। ଇଟା ଦେଖ, ଫାର୍ଷ୍ଟ ପର୍ସନ, ସେକେଣ୍ଡ ପର୍ସନ ରେ ଭାର୍ବ ତ ଏନ୍ତା ରହେବା। ଥାର୍ଡ ପର୍ସନ ଆମେ ରାମ କିମ୍ବା କୌଣସି ନାଁ ର ନେଇଯାଉଁ, ରାମ ଖାଏ। ରାମ ଖାଏ, ଆମେ କାଣା ଲେଖମା? Ram eats. କାଣା ଲେଖମା? ଇଟ୍ ରେ ଆମର ଏସ୍ ଲାଗବା। ମୁଇଁ ଇହାନି ଟିକେ ଆଗରୁ ବତେଇଛେଁ, ଭାର୍ବ ରେ ଆମର କାଣା ଲାଗ୍ସି? ଏସ୍ ଓ ଇଏସ୍ ଲାଗ୍ସି। ରାମ ଭାତ ଖାଏ। ତ ଇନୁ ସବଜେକ୍ଟ କିଏ? ରାମ ଏ। ସବଜେକ୍ଟ ହେଲା ରାମ, ଇଟ୍ସ ହଉଛି ଆମର ଭର୍ବ। ତାପରେ ନେକ୍ସଟ, ରାମ ଭାତ ଖାଏ, ଅବଜେକ୍ଟ ଲଗାମା। ରାମ ଭାତ ଖାଏ। ରାମ ଭାତ ଖାଏ କାଣା ଲେଖବ? Ram eats rice. ତ ରାମ ହେବା ଆମର ସବଜେକ୍ଟ, ଇଟ୍ସ ହେଲା ଆମର ଭର୍ବ ଏଣ୍ଡ ରାଇସ୍ ହେଲା ଆମର ଅବଜେକ୍ଟ। ବୁଝି ହେଲା? ଆମେ କେନ୍ତା କରି ଅବଜେକ୍ଟ ଲଗାଲା? ତ ଆମର ଯେତେବେଲେ first to second person subject ହିସାବେ ୟୁଜ ହେସନ୍, ସେତେବେଲେ ଭର୍ବ ରେ ଆମେ ଏସ୍ ଓ ଇଏସ୍ ବିଲକୁଲ ନାଇଁ ଲଗାଉ। ଯେତେବେଲେ ଆମର ଥାର୍ଡ ପର୍ସନ ଆସି, ଯେନ୍ତା କି ହି, ସି, ଇଟ୍, ଯେ କୌଣସି ନାଁ ହେଲା, ପ୍ରପର ନାଉନ ହେଲା, ଆମେ ନାଁ, କୌଣସି ବ୍ୟକ୍ତିର ନାଁ ତାର ମାନେ, ତ ସେମାନଙ୍କର ଥି ଯଦି ଆମେ ଲଗଉଛୁଁ, ତ ଆମେ କାଣା ଭାର୍ବ ରେ ଆମର ଏସ୍ ଓ ଇଏସ୍ ଲାଗବା। ଏତ୍କି ବୁଝି ହେଲା ଭଲସେ? ଇଟା ଆମର ଆଫର୍ମେଟିଭ ସେଣ୍ଟେନ୍ସ ହେଲା। ତ ଆମେ ଇହାନି ପ୍ରେଜେଣ୍ଟ ଇନଡେଫିନାଇଟ ବା ପ୍ରେଜେଣ୍ଟ ସିମ୍ପଲ ର ଆଫର୍ମେଟିଭ ସେଣ୍ଟେନ୍ସ ଜାନଲା। ନେକ୍ସଟ ହଉଛି ଆମର ନେଗେଟିଭ ସେଣ୍ଟେନ୍ସ, ନାସ୍ତିବାଚକ ବାକ୍ୟ, ଯେନୁ not ର ୟୁଜ ହେସି। ଗୁଟେ ଆମେ ଆଫର୍ମେଟିଭ ସେଣ୍ଟେନ୍ସ କି ଯେନ୍ତା ମୁଁ ଖାଏ, ମୁଁ ଖାଏ ନାହିଁ। ଆମକୁ କାଣା କରବାର ଅଛେ? ମୁଁ ଖାଏ ନାହିଁ, ମୁଁ ଯାଏ, ମୁଁ ଯାଏ ନାହିଁ, ମୁଁ ଖେଳେ, ମୁଁ ଖେଳେ ନାହିଁ। ଠିକ ଅଛେ? ତ ତାର ଷ୍ଟ୍ରକ୍ଚର କାଣା ହେସି? ପହେଲା ଆମେ ଲେଖମା, ସବଜେକ୍ଟ ହେସି। ତ ଇନୁ ସବଜେକ୍ଟ ପରେ ଦେଖ, ଆମେ ନେଗେଟିଭ ସେଣ୍ଟେନ୍ସ ବନାବାର ଲାଗି ଡୁ ଆଉ ଡଜ୍, ଡୁ ଭାର୍ବ ର ୟୁଜ କରସୁଁ ଆମେ। ତ ଡୁ ଆଉ ଡଜ୍ ଲାଗବା, ତାର ପରେ not ଲାଗବା, ଦେନ୍ ହେବା ଆମର ଭର୍ବ, ଭର୍ବ ଆସିଲା ପରେ, ଭର୍ବ ର ଫାର୍ଷ୍ଟ ଫର୍ମ ଆସିଲା ପରେ ଆମର ହେବା ଅବଜେକ୍ଟ। ହେଲା, ଇଟା ହଉଛି ଆମର ଷ୍ଟ୍ରକ୍ଚର। ସବଜେକ୍ଟ ରହେବା, ଡୁ ଆଉ ଡଜ୍ ରହେବା, ତାପରେ not ଲାଗବା। ଏନ୍ତା ନି କି ମୁଁ ଖାଏ ନାହିଁ, I not eat, ଏନ୍ତା ନାଇଁ ହୁଏ, I not eat ନାଇଁ ହୁଏ। ଡୁ ଆଉ ଡଜ୍ ଲଗେଇ କରି ଆମେ not ର ୟୁଜ କରମା, ହେଲା। ସବଜେକ୍ଟ ରହେଲା, ଡୁ, ଡଜ୍, not, ଭାର୍ବ ର ଫାର୍ଷ୍ଟ ଫର୍ମ, ଅବଜେକ୍ଟ। ଏତ୍କି ବୁଝି ହେଲା? ତ ଆମେ ସେଣ୍ଟେନ୍ସ ବନାମା। ତ ଡୁ କେନ୍ କେନ୍ ଜାଗାରେ ୟୁଜ ହେସି, ପହେଲା ଆମେ ବତେଇ ନଉଛେଁ। I, we, you, ଦେ। ଯେନ୍ ସବଜେକ୍ଟ ରେ ଆମର ଯେତେବେଲେ ଆଫର୍ମେଟିଭ ସେଣ୍ଟେନ୍ସ କରୁଥିଲା, ଏସ୍ ଇଏସ୍ ନି ଲାଗୁଥି, ସେ ଜାଗାରେ ଆମେ ଡୁ ର ୟୁଜ କର୍ମା। ତ ଇନୁ ଆମର ଡୁ ର ୟୁଜ ହେବା, ହେଲା, ଡୁ not ହେବା ଇ ଜାଗାରେ, ହେଲା। ଇ ଜାଗାରେ ଆମେ କଲେ କାଣା କର୍ମା? ଡୁ not ର ୟୁଜ କର୍ମା। ଯେନ୍ତା କି ଆମର ଥାର୍ଡ ପର୍ସନ ନମ୍ବର ମାନେ ଥିଲେ ହି, ସି, ଇଟ୍, କେନ୍ସି ବି ନାଁ ହେଲା, ରାମ, ଶ୍ୟାମ, ସୀତା, ଗୀତା, ତୁମେ ଇ ଜାଗାରେ ଡଜ୍ କାଣା ଲଗେଇ ପାରବ? ଡଜଣ୍ଟ, ଡଜ୍ not ର ୟୁଜ କରବ। କାଁ କରିକି ଆମର ଇନୁ ଭାର୍ବ ରେ ଏସ୍ ଓ ଇଏସ୍ ଲଗାସୁଁ, ହେଥିଲାଗି ଆମର ଇନୁ ଡଜ୍ not ହେବା, ଇନୁ ଡୁ not ହେବା। ବୁଝି ହେଲା ଏତ୍କି? ତ ଇଟା ମୁଇଁ ଲିଭଉଛେଁ ଓ ସେଣ୍ଟେନ୍ସ ବନାମା। ତ ଆମେ ଇହାନି ଜାନଲ ଡୁ ଡଜ୍ କେନୁ ଲାଗବା ଯେ। ତ ଆମେ ଇହାନି ଗୁଟେ ଆଫର୍ମେଟିଭ ସେଣ୍ଟେନ୍ସ ନୁ ନେଗେଟିଭ କେନ୍ତା କରି ବନାମା ଯେ ସେଟା ଶିଖମା। ତ ମୁଇଁ ଇନୁ ଲେଖଲି, ଆଫର୍ମେଟିଭ ସେଣ୍ଟେନ୍ସ ନୁ ନେଗେଟିଭ ବନାମା। ଦେଖ, ମୁଁ କାଣା ଆମେ ଲେଖୁଥିଲା? ଭାତ ଖାଏଁ, ଖାଲି ମୁଁ ଖାଏଁ, I eat ଲଗଉଥିଲା, ମୁଁ ଭାତ ଖାଏଁ, ଅବଜେକ୍ଟ ବି ଇହାନି ଲଗାମା, I eat rice। ଇଟା ଥିଲା ଆମର ଆଫର୍ମେଟିଭ ସେଣ୍ଟେନ୍ସ, I eat rice। ଇହାନି ମୁଇଁ ଇଟାକେ ନେଗେଟିଭ ସେଣ୍ଟେନ୍ସ ରେ ଚେଞ୍ଜ କରମି, ମୁଁ ଭାତ ଖାଏଁ ନାହିଁ। ନାହିଁ ହେଲା not, not ଯେନୁ ହେଲା ସେଟା ନେଗେଟିଭ ସେଣ୍ଟେନ୍ସ ହେବା, not, ନାହିଁ ହେଲା ବେଲେ। ତ ଆମେ ଇଟା କେନ୍ତା କର୍ମା? I ଆମର କାଣା ଫାର୍ଷ୍ଟ ପର୍ସନ ହେ, ଡୁ ର ୟୁଜ ହେବା, ଡୁ not. ଇନୁ ଦେଖ ଡୁ ଅଛେ, ଷ୍ଟ୍ରକ୍ଚର ରେ କେନ୍ତା କରି ୟୁଜ ହଉଛେ ଦେଖ, ଡୁ କିମ୍ବା ଡଜ୍, ସ୍ଲାଶ ଅଛେ ମଝିରେ, ଡୁ କିମ୍ବା ଡଜ୍ ର ୟୁଜ କର୍ମା, ତାପରେ not ବସବା, ଡୁ not, ତାପରେ ଭର୍ବ ହେବା, ଭର୍ବ କାଣା? ଖାଇବାରଟା, ଖାଇବାରଟା, ଇଟ୍ ଲେଖମା। ଦେନ୍ ଅବଜେକ୍ଟ କାଣା ଆମର? ଅବଜେକ୍ଟ ହଉଛେ ରାଇସ୍। ଅବଜେକ୍ଟ କାଣା ହଉଛେ? RICE, rice. Object ହଉଛେ ଆମର ରାଇସ୍, ହେଲା। ସବଜେକ୍ଟ, ଭାର୍ବ, ଅବଜେକ୍ଟ ଥିଲା ଇନୁ। ମୁଁ ଭାତ ଖାଏଁ, ଇଟାକେ ନେଗେଟିଭ ବନାଲି, କାଣା ହେଲା? ମୁଁ ଭାତ ଖାଏଁ ନାହିଁ। I do not eat rice। ଯଦି ଥାର୍ଡ ପର୍ସନ ଅଛେ, ଧର ସେ, ସେ ଭାତ ଖାଏ, ଇଟା ହଉଛେ ଆମର ଆଫର୍ମେଟିଭ ସେଣ୍ଟେନ୍ସ। ଆମେ କାଣା ଲେଖୁଥିଲା? He eats rice, ହି କିମ୍ବା ସି। ଯଦି ପୁଲ୍ଲିଙ୍ଗ ଅଛେ ତ ସେ ଯଦି ଅଛେ, ପୁଲ୍ଲିଙ୍ଗ ଅଛେ ବେଲେ ହି ର ୟୁଜ ହେବା, ସ୍ତ୍ରୀଲିଙ୍ଗ ଅଛେ ବେଲେ SHE, C ର ୟୁଜ ହେବା। ବୁଝି ହଉଛେ? He eats rice। ତାହାନି ଆମେ ନେଗେଟିଭ ବନାମା, ସେ ଭାତ ଖାଏ ନାହିଁ। ଖାଏ ନାହିଁ ତ ଆମେ କାଣା ଲଗାମା? ଡଜ୍, ଇନୁ ଡଜ୍ ର ୟୁଜ ହେବା। He doesn't। ତାପରେ ଦେଖ, ଇଟ୍ ରେ ଆମେ ଏସ୍ ଇଏସ୍ ଲଗାଉଥିଲା, ଯେତେବେଲେ ଆମେ ଆଫର୍ମେଟିଭ ସେଣ୍ଟେନ୍ସ କରୁଥିଲା, ଦେଖ ଏସ୍ ଲାଗିଥିଲା, କିନ୍ତୁ ନେଗେଟିଭ ଯେତେବେଲେ କର୍ମା ଆମେ ଡଜ୍ ଲଗାଲା ନା, ଡଜ୍ ରେ ଦେଖ ଅଲରେଡି ଇଏସ୍ ଲାଗି କରି ଅଛି। ତ ଆମେ ଇହାନି ମେନ୍ ଭର୍ବ ରେ ଆମେ କାଣା କର୍ମା? ଆଉ ଏସ୍ ଇଏସ୍ ର ୟୁଜ ନାଇଁ କରୁ। ବୁଝି ହଉଛେ? ତ ଇଟ୍ ରାଇସ୍ ଲେଖମା, ମେନ୍ ଭର୍ବ। ଏମାନେ କାଣା ହଉନି, ମାନେ ସବୁ ମେନ୍ ଭର୍ବ ହେଲା। ଏମାନଙ୍କୁ ଆମେ କାଣା ବୋଲସୁ? ମେନ୍ ଭର୍ବ କହେସୁ। ବୁଝି ହଉଛେ? ତ ଦେଖ, ଯେତେବେଲେ ଥାର୍ଡ ପର୍ସନ ନମ୍ବର ପଲେଇ ଆସି କିମ୍ବା କୌଣସି ନାଁ ବି ପଲେଇ ଆଇଲା, Ram eats rice, Ram ଭାତ ଖାଏ, Ram eats rice ଲେଖମା। ରାମ ଭାତ ଖାଏ ନାହିଁ, Ram doesn't eat, ଆଉ ଏସ୍ ନେ ଲାଗେ। ବୁଝି ହଉଛେ? ଏସ୍ ହଉ ତାପରେ ଆମର ମେନ୍ ଭର୍ବ ରେ ନେ ଲାଗେ, କାଁ କରି ଇନୁ ଡଜ୍ ର ୟୁଜ ହେଲାନ, ଡଜଣ୍ଟ ଇଟ୍ ରାଇସ୍ ହେବା। ଏତ୍କି ବୁଝିହେଲା? ନେଗେଟିଭ ସେଣ୍ଟେନ୍ସ ଏନ୍ତା ହିଁ କରି ହେବା। ତ ଆମେ ଇହାନି ପଢମା, ଆଫର୍ମେଟିଭ ପଢଲା, ନେଗେଟିଭ ପଢଲା, ନେକ୍ସଟ ଆମେ ଇଣ୍ଟେରୋଗେଟିଭ ପ୍ରଶ୍ନବାଚକ ବାକ୍ୟ ପଢମା। ଇଣ୍ଟେରୋଗେଟିଭ ସେଣ୍ଟେନ୍ସ ମିନ୍ସ ହଉଛେ ପ୍ରଶ୍ନ ବନାମା। ତ ଗୁଟେ ପଜିଟିଭ ବାକ୍ୟ କେ ଆମେ, ପଜିଟିଭ ଆଫର୍ମେଟିଭ ସେଣ୍ଟେନ୍ସ କେ ବା ଇମ୍ପେରେଟିଭ ସେଣ୍ଟେନ୍ସ କେ ଇଣ୍ଟେରୋଗେଟିଭ ସେଣ୍ଟେନ୍ସ ରେ କେନ୍ତା କରି କନଭର୍ଟ କରମା। ଆମେ ଜାନଲା ଆଫର୍ମେଟିଭ କେ ନେଗେଟିଭ କେନ୍ତା କନଭର୍ଟ କରସୁଁ। ତ ନେଗେଟିଭ ରେ ଆମେ ଡୁ ଓ ଡଜ୍ ବୋଲି ଗୁଟେ ହେଲ୍ପିଂ ଭର୍ବ ର ୟୁଜ ନଉଥିଲା, ୟୁଜ କରୁଥିଲା, ସାହାଯ୍ୟକାରୀ କ୍ରିୟାର। ତ ସେ ଭର୍ବ ମାନେ ଇନୁ କାଣା ହେବେ? ଦେଖ, ଆମର ସବଜେକ୍ଟ ର ପୂର୍ବରୁ ପ୍ରଶ୍ନ ଯେତେବେଲେ ପଚରାମା ଆମେ, ସବଜେକ୍ଟ ର ପୂର୍ବରୁ ସେମାନେ ୟୁଜ ହେବେ। ତ ଆମେ ଡୁ ଓ ଡଜ୍ କେ ସେଣ୍ଟେନ୍ସ ର ଫାର୍ଷ୍ଟ ରେ ଲେଖମା, ଡୁ ଓ ଡଜ୍ ପ୍ଲସ୍ କାଣା ହେବା? ତାପରେ ସବଜେକ୍ଟ ହେବା। କାଣା ହେବା? ସବଜେକ୍ଟ ପ୍ଲସ୍ ତାପରେ କାଣା ହେବା? ଆମର ଭର୍ବ ହେବା, ହେଲା, ଭର୍ବ ର ଫାର୍ଷ୍ଟ ଫର୍ମ, ତାପରେ ହେବା ଆମର ଅବଜେକ୍ଟ, ଆଉ ମୋଷ୍ଟଲି ମନେ ରଖବ କ୍ୱେଶ୍ଚନ ମାର୍କ। ପ୍ରଶ୍ନ ଯେହେତୁ ବନଉଛୁ, କ୍ୱେଶ୍ଚନ ମାର୍କ ଆମର ୟୁଜ ହେବା। ବୁଝି ହଉଛେ? ଡୁ ଆଉ ଡଜ୍ ପହଲା ରହବେ, ଦେନ୍ ସବଜେକ୍ଟ, ତାପରେ ଭର୍ବ ର ଫାର୍ଷ୍ଟ ଫର୍ମ, ଅବଜେକ୍ଟ ଆଉ question mark must be use। ଠିକ ଅଛେ? ତ ଆମେ ଇନୁ ସେଣ୍ଟେନ୍ସ ଲେଖମା। ମୁଁ ଅରୁ ସେ ରେ ତ ବହୁତ ଲେଖଲାନ, ଅଲଗା ଥିରେ ବି ଲେଖମା। ଦେଖବ, ଯେନ୍ତା କି ମୁଁ ହେଲା ତୁମେ, ତୁମେ ବି ଆମର କାଣା ସେକେଣ୍ଡ ପର୍ସନ ହେ, ପ୍ଲୁରାଲ। ଦେଖ, ଆଉ ଗୁଟେ ଜିନିଷ, ପ୍ଲୁରାଲ ରେ ଆମର ଡୁ ର ୟୁଜ ହେସି, ସିଙ୍ଗୁଲାର ରେ ଆମର ଡଜ୍ ର ୟୁଜ ହେସି। ବୁଝିହେଲା? ପ୍ଲୁରାଲ ସବଜେକ୍ଟ ମାନକରେ କେନ୍ ଗୁଟେ ଆମେ ଲେଖିନମା ଇନୁ, ଯେତେବେଲେ ପ୍ଲୁରାଲ ସବଜେକ୍ଟ ପ୍ଲୁରାଲ ସବଜେକ୍ଟ ରହେସି, ସେତେବେଲେ ଆମେ ଡୁ ର ୟୁଜ କରସୁଁ। ଆଉ ଆମର ସିଙ୍ଗୁଲାର, ସରି, ଆଉ ଆମର ସିଙ୍ଗୁଲାର ସବଜେକ୍ଟ ଯେତେବେଲେ ରହେସି, ଆମେ ଡଜ୍ ର ୟୁଜ କରସୁଁ। କାହା ୟୁଜ କରସୁଁ? ଡୁ ଆଉ ଡଜ୍ କେନ୍ତା ୟୁଜ ହେସି ଯେ ଦେଖ, ଇନୁ ଲେଖାଗଲା, ହେଲା। ତ ଇନୁ ଆମେ ନେମା, ମୁଁ ଭାତ ଖାଏଁ। ମୁଁ ଭାତ ଖାଏଁ। ପହିଲା ଆଫର୍ମେଟିଭ ସେଣ୍ଟେନ୍ସ ନେମା, ବୁଝି ହେବା ବୋଲି। I eat rice ଆମେ ଲେଖୁଥିଲା। ତାପରେ ଆମର ନେଗେଟିଭ ରେ not ଲଗାଲା, ନେଗେଟିଭ ନିକେ ନାଇଁ ଯାଉ, ଆମେ ଯିମା ସିଧା ଇଣ୍ଟରୋଗେଟିଭ। ଆଫର୍ମେଟିଭ ନୁ ଇଣ୍ଟରୋଗେଟିଭ କେନ୍ତା କରି ଆମେ ଯାଉଛୁ, ବୁଝିହେଲା? ତ ନେଗେଟିଭ ବି ଗୁଟେ ନେଇଗଲେ ତୁମେ ବୁଝି ପାରବ। ତ ନେଗେଟିଭ ବି ମୁଇଁ ନେଇଯାଉଛେଁ। ମୁଁ ଭାତ ଖାଏ ନାହିଁ। ନାହିଁରେ ଆମେ କାଣା ୟୁଜ କରୁଥିଲା? I do not eat rice। Negative ର ବି ନେଲା। ତାପରେ ଦେଖ ହେବା ଆମର ଇଣ୍ଟରୋଗେଟିଭ। ମୁଁ ଭାତ ଖାଏ କି? ମୁଁ ଭାତ ଖାଏ କି ବା କଣ ମୁଁ ଭାତ ଖାଏ? କ୍ୱେଶ୍ଚନ କରୁଛ, ମୁଁ ଭାତ ଖାଏ କି? କ୍ୱେଶ୍ଚନ ପଚରୁଛୁ, ମୁଁ ଭାତ ଖାଏ କି? ତ ଆମେ ଇନୁ କାଣା କରମା? ଯେନି ଡୁ, not ତ ୟୁଜ ନାଇଁ ହୁଏ, ଇଣ୍ଟରୋଗେଟିଭ ରେ not ର ୟୁଜ ନାଇଁ ହୁଏ। ଏଇଟା ନେଗେଟିଭ ସେଣ୍ଟେନ୍ସ ମୁଇଁ ବତେଇ ଦେଇଛେ। ତ ପହେଲା ଆମେ ଷ୍ଟ୍ରକ୍ଚର ଦେଖମା, କାଣା ୟୁଜ କରମା? ଡୁ ଓ ଡଜ୍ ର ୟୁଜ କରମା। ତ ଆଇ ରେ କାଣା ଲାଗ୍ସି? ଡୁ ଲାଗ୍ସି ନେଗେଟିଭ କଲା ବେଲେ। ତ ସେ ଡୁ ଆମର ଆଗକେ ପଲେଇବା, ବୁଝିହେଲା? ଆଇ ରେ ଡୁ ଲାଗ୍ସି, ତ ସେ ଡୁ ଆମର ଆଗକେ ପଲେଇବା। Do I eat rice? ମୁଁ ଭାତ ଖାଏଁ କି? କ୍ୱେଶ୍ଚନ ମାର୍କ ୟୁଜ ହେବା, ବୁଝିହେଲା? ଇଟା ହଉଛେ ଆମର ଫାର୍ଷ୍ଟ ପର୍ସନ ରେ ମୁଇଁ ବତେଇ ନେଇଛେ, ଇହାନି ଇଟା ଲିଭେଇ କରି ମୁଇଁ ଥାର୍ଡ ପର୍ସନ ରେ ବି ବତେଇଦେମି, ଠିକ ଅଛେ? ତ ଆମେ ଇହାନି ଥାର୍ଡ ପର୍ସନ ରେ ବି ୟୁଜ କରି ଦେଖମା, ଯେନ୍ତା କି ରାମ। ରାମ ନୁ, ରାମ ଆଫର୍ମେଟିଭ ରେ କାଣା ହେସି? ଭାତ ଖାଏ। Ram eats rice ଲେଖୁଥିଲା ଆଫର୍ମେଟିଭ ରେ। ଦେନ୍ ହେଲା ଆମର ନେଗେଟିଭ ସେଣ୍ଟେନ୍ସ। କାଣା ସେଣ୍ଟେନ୍ସ ହେଲା? ରାମ ଭାତ ଖାଏ ନାହିଁ। ରାମ, ଡୁ ଓ ଡଜ୍ ର ୟୁଜ କରୁଥିଲା। ରାମ ଯେହେତୁ ଥାର୍ଡ ପର୍ସନ ହେ, ସିଙ୍ଗୁଲାର ନମ୍ବର ରେ ଆମେ ଡଜ୍ ର ୟୁଜ କରମା। Doesn't eat rice। ଦେଖ, ମେନ୍ ଭାର୍ବ ରେ ଓ ଏସ୍ ଇଏସ୍ ନାଇଁ ଲାଗେ, ଡଜ୍ ର ୟୁଜ କଲା। ତ ଇଟାକେ ଆମେ ଯେତେବେଲେ ଇଣ୍ଟରୋଗେଟିଭ କରମା, ରାମ ଭାତ ଖାଏ କି ବା କଣ ରାମ ଭାତ ଖାଏ? କ୍ୱେଶ୍ଚନ କଲା। ତ ଇନୁ କାଣା ହେବା? ସେ ଡଜ୍ ଯେନ୍ ଲାଗିଥିଲା ଆଗକେ ପଲେଇବା। ଡଜ୍ ରାମ, ପ୍ରପର ନାଉନ ହେ ଯେହେତୁ ରାମ, ଯେନୁ ବି ଲେଖବ ତାର ଫାର୍ଷ୍ଟ ଲେଟର କ୍ୟାପିଟାଲ ଲେଟର ହେବା, ହେଲା। Does Ram eat rice? Question mark. ବୁଝିହେଲା? ଇଟା ହଉଛେ ଆଫର୍ମେଟିଭ, ନେଗେଟିଭ, ଇଣ୍ଟରୋଗେଟିଭ। ତିନି ସେଣ୍ଟେନ୍ସ ମୁଇଁ ବତେଇନେଲି। ଇଟା ଆମର ଥାର୍ଡ ପର୍ସନ ରେ, ଥାର୍ଡ ପର୍ସନ ଖାଲି ରାମ ବୋଲି ନେସି, ହି, ସି ରେ ବି ଆମେ ଲେଖମା। ହି ରେ ଲେଖମା ବୋଇଲେ he eats rice, he doesn't eat rice, does he eat rice, କିମ୍ବା ସି ଲଗେଇ କରି ବି କରିପାରବ, ହେଲା। ତ ଫାର୍ଷ୍ଟ ପର୍ସନ ରେ ଏନ୍ତା ନି ଖାଲି ଆଇ ର ସବଜେକ୍ଟ ଲାଗବା, you ବି ଲାଗବା। ତୁମେ ଭାତ ଖାଅ, you eat rice। ତୁମେ ଭାତ ଖାଅ ନାହିଁ, you do not eat rice। ତୁମେ ଭାତ ଖାଅ କି? You କାଣା ବା, do you eat rice? ତୁମେ ଡୁ କେ ସବଜେକ୍ଟ ର ପୂର୍ବରୁ ବସାବ, do you eat rice? ବୁଝି ହଉଛେ? ତ ଇଟା ଆମର ଇଣ୍ଟରୋଗେଟିଭ ସେଣ୍ଟେନ୍ସ ସରଲା। I hope ତୁମେ ଭଲସେ ବୁଝି ଯାଇଥିବ। ଇଟା ତାର ଷ୍ଟ୍ରକ୍ଚର ହେ, ଆଉ ବାରମ୍ବାର ପ୍ରାକ୍ଟିସ କରବ ବେଲେ ହେଇଯିବା।